ହେଲୋ ଏଭ୍ରିୱାନ୍, କେନ୍ତା ଅଛ? I Hope କି ସଭେ ନିଜ ନିଜର ଘରେ ଥିବ, ଏକ ନମ୍ବର ଥିବ। ମୁଇଁ ବି ଘରେ ଅଛେଁ। ତମେ ତ ଜାନିଥିବ ନା ବାଡ଼ି ଧରିକିରା କାହିଁ ଯାଉଛୁଁ। ଚକି ମ୍ୟାଚଟେ ଅଛେ ବେଲେ ଆମେ ନେଗ୍ରୋ ଆଉ ଯାଉଛୁଁ। ଆଉ ପିଲାରେ ଆଗ ଦି ଅଛନ୍, ଚାଲ ଦେଖମା। ପିଲା ହେଇଗଲେନ, ଏଇଟା ଆମର କ୍ୟାପ୍ଟେନ ଭିଡିଓ। बहुत तेज हो रहा है, बहुत तेज हो रहा है। ଆଉ ସେ ଗାଁ ରେ ଆଉ ବି ପିଲା ଅଛନ୍, ଚାଲ ଦେଖମା ସେନେ ସଭେ। ଏତ୍କି ପିଲା ଯାଉଛୁଁ, ଆଉ ପିଲାରେ ଆଗେ ପଛେ ବି ଅଛନ୍। ଫାଇନାଲି ସବୁ ପିଲା ଫିଲ୍ଡକେ ପହଞ୍ଚି ଗଲୁ। ଏଇଟା ଆମର ଛୋଟା କ୍ୟାପ୍ଟେନ। ଏଖେନ୍ ଇଟା ଆମେ ଫାର୍ଷ୍ଟ ରାଉଣ୍ଡ ଖେଲମୁ। ହେତ୍କି ପିଲାନୁ କେନ୍ କେନ୍ ପିଲା ଭଲ୍ ଖେଲସନ୍, ଇଟା ଆମର କ୍ୟାପ୍ଟେନ ବାଛୁଛନ୍। ପିଲା ବାଛି ସାରଲା ପରେ ସବୁ ପିଲା ଏଣ୍ଟ୍ରି କରଲୁ। ସେମିଫାଇନାଲ ଜିତିଛୁଁ, ଏଖେନ୍ ଆମେ ଫାଇନାଲ। शाबाश बेटा, बहुत बढ़िया। ଲମ୍ବା ଭିଡିଓ ହେଇଯିବା, ସେଥିର୍ ଲାଗି ସବୁ ଭିଡିଓ ନି କରି। ଇଟା ଆମର ଫାଇନାଲ ଗେମ୍ ଚାଲେ। ଫାଇନାଲି ଆମେ ଫାର୍ଷ୍ଟ ପ୍ରାଇଜ୍ ଜିତିଗଲୁ। अभी मजा आएगा ना भिड़ू। ପିଲାରା ଏତେ ଖୁସ୍ ଯେ ନି କହ। ଜିତଲା ଖୁସି ତେ ଆମେ ବାଟସାରା କିର୍ଲାତେ ଯାଉଛୁଁ।